ମାରପାଲି ଘେ। ଚୁମ୍ବା ବାବୁ, ନାଁଟା କହିଲେ ନାଇଁ ଛାଡ଼ବ? ହଁ, ନାଇଁ ଛାଡ଼ମି। ହେନ୍ତା ହେଲେ ନାଁଟା କହିଦେଉଛେ। ମନ ଧ୍ୟାନ ଦେଇକରି ଶୁଣୁଥ ଗୋ ମାମୁ। ହଁ, ହଁ। ଆଗୋ କେଡ଼େ ସରଧା ମୋର ନାଁଟା ରାଧା ମା। ଆଗୋ କେଡ଼େ ସରଧା ମୋର ନାଁଟା ରାଧା ମା। ଏ ମାମୁ ନାଇଁ ଜାନି ବୋଇଲେ ଜାନ। ଏ ପିଲା ନାଇଁ ଜାନି ବୋଇଲେ ଜାନ। ଆର୍ ତ୍ରେତା ଯୁଗରେ ପାତାଳପୁରେ ଇ ମୋର ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ପାତାଳପୁରେ ମତେ ନାଁ ଦେଇଥିଲେ ରାମ। ମାମୁ ଗୋ, ତମର ଛାତି ଟିକେ ଧକ୍ କରିଥିବା କାଁ ବୋଲୁଛେ। ଏ ପିଲା, ଆଗୋ କେଡ଼େ ସରଧା ମୋର ନାଁଟା ରାଧା ମା। କେଡ଼େ ସରଧା ମୋର ନାଁଟା ରାଧା ମା। ମାମୁ ନାଇଁ ଜାନି ବୋଇଲେ ଜାନ, ତୁମେ ନାଇଁ ଜାନି ବୋଇଲେ ଜାନ। ତ୍ରେତା ଯୁଗରେ ପାତାଳପୁରେ ହି ମୋର ନାଁ ଦେଇଥିଲେ ରାମ। ହି ତ୍ରେତା ଯୁଗରେ ପାତାଳପୁରେ ହି ମୋର ନାଁ ଦେଇଥିଲେ ରାମ। ଛେ ମାମୁ ଗୋ, କାଁ କରି ଏତ୍କି ତରସୁଛନ୍ ବୋଲୁଛେ। ଦେଖ ତ ପିଲା, ଇମା, କାଁ ହେଲ ଗୋ? କାଣା ହଜେଇ କରି ଆଇଛ? ଛାଡ଼ି କରି ଆଇଛ? ଏକା ସାଙ୍ଗେ ଖୁଜମା ନି କାଁ ଗୋ ମାମୁ? ଛେ ପିଲା, ସେ ମୋର ତପସ୍ୱିନୀ ଦିଦିକେ ସେ ମା ମାହେଶ୍ୱରୀ, ସୁରେଶ୍ୱରୀ, ମା ମାଣିକେଶ୍ୱରୀ, ମା ବୃନ୍ଦାବତୀ ସବୁବେଲେ ତାଙ୍କର କରନ୍ତାଳିରେ ଘାଣ୍ଟ କରି ରଖିଥାଉନ୍ ବୋଲ ଆନନ୍ଦେ କବା। ହରି ବୋଲ। ଏନ୍ତା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ ବୋଲ ଆନନ୍ଦେ କବା। ହରି ବୋଲ। ଏ ପିଲା, ଗାଇମି। ଏ ପିଲା, ଆଗୋ କେଡ଼େ ସରଧା ମୋର ନାଁଟା ରାଧା ମା। କେଡ଼େ ସରଧା ମୋର ନାଁଟା ରାଧା ମା। ହେ ମାମୁ ନାଇଁ ଜାନି ବୋଇଲେ ଜାନ, ହେ ତୁଇ ନାଇଁ ଜାନି ବୋଇଲେ ଜାନ। ତ୍ରେତା ଯୁଗରେ ପାତାଳପୁରେ ହି ମୋର ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ମତେ ନାଁ ଦେଇଥିଲେ ରାମ। ମାମୁ ଗୋ, ବାସୁକି ଏବଂ ସୁବହଲା ବୋଲିକରି ଦୁଇଟା ରଜା ରାଣୀ ଥିଲେ। କାଣା ହେଇଥିଲା ଜାନିଛ? ଆଗୋ ବାସୁକି ସୁବହଲା ବୋଲି ଜାଣ ଦୁଇଟା ରଜା ରାଣୀ ଥିଲେ। ମୋର୍ ବଡ଼ଖା ନାନୀ ପ୍ରମୀଳା ତାର ନାଁ, ମୋର୍ ନାଁଟା ଚନ୍ଦ୍ରସେନୀ। ଆଗୋ ବାସୁକି ସୁବହଲା ବୋଲି ଜାଣ ଥିଲେ ଦୁଇଟା ରଜା ରାଣୀ। ମୋର୍ ବଡ଼ଖା ନାନୀ ପ୍ରମୀଳା ତାର ନାଁ, ମୋର୍ ନାଁଟା ଚନ୍ଦ୍ରସେନୀ। ହେ ଆମର୍ ବୁଡ଼ି ଗଲା ସନମା, ହେ ଆମର୍ ସରି ଗଲା ସନମା। ମାମୁ ଗୋ, ଆର୍ ତ୍ରେତା ଯୁଗରେ ପାତାଳପୁରେ ହିଁ ମୋର୍ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ମତେ ନାଁ ଦେଇଥିଲେ ରାମ। ମାମୁ ଗୋ, କାଣା ହେଇଥିଲା ଜାନିଛ? କାଣା ହେଇଛେ? ଆଗୋ ନାରଦ ମହର୍ଷି ଆସଲେ ଆର୍ ମତେ ଦେଲେ ଗୁଟେ ଫୁଲ ହାର। ରାମଚନ୍ଦ୍ର ଦିନେ ତୋର୍ ପତି ହେବେ, ଜପୁଥାତି ବାରମ୍ବାର। ମହର୍ଷି ଆସଲେ ଆର୍ ମତେ ଦେଲେ ଗୁଟେ ଫୁଲ ହାର। ରାମଚନ୍ଦ୍ର ଦିନେ ତୋର ପତି ହେବେ, ଜପୁଥାତି ବାରମ୍ବାର। ଦିନେ ନାରଦ ମହର୍ଷି ଆସଲେ, ଆବେ ମତେ ଗୁଟେ ଫୁଲହାର ଦେଲେ। ଆର୍ ଫୁଲହାର ଦେଲେ ଆର୍ କାଁ ବୋଇଲେ ଜାନିଛ? ନିଶ୍ଚୟ ଦିନେ ତ୍ରେତୟା ଯୁଗରେ ତୋର ପତି ରାମଚନ୍ଦ୍ର ରୂପେ ପାଇବୁ। ହେଲେ ତୁଇ ଜପୁଥା ବାରମ୍ବାର, ଭକ୍ତି କରୁଥା ବାରମ୍ବାର ଏବଂ ଧ୍ୟାନ କରୁଥା ବାରମ୍ବାର ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତାକର କଥା ଶୁନିକରି ମୁଇଁ କାଣା କଲି ଜାନିଛ? କାଁ କଲ? ଆଗ ବଟ ମୂଳେ ବସି ତପସ୍ୟା କରୁଥା, ତପସ୍ୟା କରୁଥା, ମୁଇଁ ତପସ୍ୟା କରୁଥା। ଆର୍ ବଟ ମୂଳେ ବସି ତପସ୍ୟା କରୁଥା, ମୁଇଁ ତପସ୍ୟା କରୁଥା ଗୋ, ତପସ୍ୟା କରୁଥା। ଏ ନନି, ଶ୍ରୀରାମଙ୍କୁ କରି ଧ୍ୟାନ, ତ୍ରେତା ଯୁଗରେ ପାତାଳପୁରେ ମତେ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ହିଁ ମୋର ନାଁ ଦେଇଥିଲେ ରାମ। ତାପରେ କାଣା ହେଇଥିଲା ଜାନିଛ? କାଣା ହେଇଛେ? ତମେ ତ ସବୁ ଜାନୁଛ। ଆର୍ ଇଟା କେନ୍ତା ନାଇଁ ଜାନୁଛ? ଏ ମା, ହେଟା ବି ନାଇଁ ଜାନବା ତ। ସତେ? ମାମୁଁ ଗୋ, ଆର୍ ରାମ ଲକ୍ଷ୍ମଣଙ୍କୁ ମାରମି ବୋଲି ମହିରାବଣ ଆସିଥିଲା। ଆର୍ ପତି ରୂପେ ମୁଇଁ ପାଇମି ବୋଲି ପିନ୍ଧୁଥିଲି ବରଣମାଲା। ଆଗୋ ରାମ ଲକ୍ଷ୍ମଣଙ୍କୁ ମାରମି ବୋଲି ମହିରାବଣ ଆସିଥିଲା। ଆର୍ ପତି ରୂପେ ମୁଇଁ ପାଇମି ବୋଲି ପିନ୍ଧୁଥିଲି ବରଣମାଲା। ମାମୁଁ ଗୋ, ଯେତେବେଳକେ ରାମ ଲକ୍ଷ୍ମଣଙ୍କୁ ମାରବାର୍ ଲାଗି ମହିରାବଣ ଆସିଥିଲା, ମୁଇଁ ଯେ ସତରେ ପତି ରୂପେ ପାଇମି ବୋଲିକରି କେଡ଼େ ଆନନ୍ଦରେ, କେଡ଼େ ଖୁସିରେ, କେତେ ଶ୍ରଦ୍ଧାରେ, କେତେ ଭକ୍ତିରେ ବରଣମାଲା ଧରି ପଡ଼ି ଯାଉଛେ। ଯେତେବେଳକେ ଜାଣି ପାଇଲି ମୁଇଁ କାଣା କଲି ଜାଣିଛ ମାମୁଁ? ଆର୍ ରାଗେ ହନୁମାନକେ ଅଭିଶାପ ଦେଲି ମୁଇଁ ନପୁଂସକ ହୁଅ ବୋଲି। ଆର୍ ହନୁମାନ ବୋଇଲେ ମୁଇଁ ନପୁଂସକ ହେଲେ ତୁଇ ହେବୁ ମୋର୍ ଘରବାଲି। ମାମୁଁ, ଯେତେବେଳକେ ମୁଇଁ ରାଗେ ହନୁମାନକେ ଅଭିଶାପ ଦେଲି, ହେ ହନୁମନ୍ତ, ହେ ହନୁମାନ, ତମେ ନପୁଂସକ ହେଇଯାଅ ବୋଲି। ହେଲେ ହନୁମାନ ଫେର ମତେ କାଁ ବୋଇଲେ ଜାନିଛ? ଯଦି ମୁଇଁ ନପୁଂସକ ହେମି, ତମେ ମୋର୍ ଘରବାଲି ହେବ ତ ବୋଇଲେ। ମୋର୍ ଛାତି ଫାଟି ଯାଉଛେ ଗୋ ମାମୁଁ। ଘରବାଲି ବୋଇଲେ କାଣା ନାଇଁ ଜାନି? ହେ ମୋର୍ ବଡ଼ମାକେ ଟିକେ ପଚର। ସ୍ତ୍ରୀ ଗୋ ମାମୁଁ, ୱାଇଫ, ଘରର ପତ୍ନୀ। ହଏ, ଏ ପିଲା, ଆଗୋ ରାଗେ ହନୁମାନକେ ଅଭିଶାପ ଦେଲି ମୁଇଁ ନପୁଂସକ ହୁଅ ବୋଲି। ହନୁମାନ ବୋଇଲେ ମୁଇଁ ନପୁଂସକ ହେଲେ ତୁଇ ହେବୁ ମୋର୍ ଘରବାଲି। ତେଣୁ ରାଧା ରୂପେ ଜନମ ହେବୁ ବୋଲି କହିଥିଲେ ମତେ ରାମ। ତ୍ରେତା ଯୁଗରେ ପାତାଳପୁରେ ହିଁ ମୋର୍ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ହିଁ ମୋର୍ ନାଁ ଦେଇଥିଲେ ରାମ। ମୋର୍ ଦୁଃଖର କଥା ଶୁନିକରି ମୋର୍ ବବାକେ କେତେ ଦୁଃଖ ମାଡ଼ି ଆଇଲା। ଏ କାଁ ଗୋ? ହେତେ ଲାଗି ଇଆଡୁ ଘା ବୋଇଲେ ଇଆଡୁ ଘା ଦେଖୁଛନ୍। ଏହାଦେ ମୁଇଁ ଇନ ଠିଆ ହେମି ଗୋ ପିଲା। ଛି ମାମୁ ଗୋ। ଆର୍ ବାସୁକୀର ଝିଅ ଚନ୍ଦ୍ରସେନୀ ମୁଇଁ, ଦ୍ୱାପରେ ରାଧିକା ହେଲି। ଆଗୋ ଚନ୍ଦ୍ରସେନୀ ଝିଅ, ଆଗୋ ବାସୁକୀର ଝିଅ ଚନ୍ଦ୍ରସେନୀ ମୋ ନା, ଦ୍ୱାପରେ ମୁଇଁ ରାଧା ହେଲି। ଦେଖ କୃତିବାସ, ଦେଖ କୃତିବାସ ରାମାୟଣ ସନ୍ଥ ତୁମର ଆଘେ କହିଦେଲି। ଆର୍ ଭୁଲି ନାଇଁ ଯିବ, ଆର୍ ଭୁଲି ନାଇଁ ଯିବ, ମନେ ରଖିଥିବ, ମନେ ରଖିଥିବ ଗୋ, ମନେ ରଖିଥିବ। ଆଗୋ ମନେ ରଖିଥିବ, ଭୁଲି ନାଇଁ ଯିବ, କରିଥିବ ଟିକେ ଧ୍ୟାନ। ଇଟା କିଏ କହୁଛେ ଜାନିଛ? କିଏ କହୁଛ? ମାମୁ ଗୋ, ସେଇ ଦଣ୍ଡରତ୍ନ, ହଁ, ହଁ। ଦଣ୍ଡ ମହର୍ଷି, ହଁ। ମୋର୍ ଗୁରୁ ବିପିନ ଜାଲ ଆଜ୍ଞା କହୁଛନ୍। ହଁ, କାଁ ବୋଲୁଛନ୍? ଆର୍ ବିପିନ ଜାଲ ବୋଇଲେ ଭୁଲି ନାଇଁ ଯିବ, କରିଥିବ ଟିକେ ଧ୍ୟାନ। ତ୍ରେତା ଯୁଗରେ ପାତାଳପୁରେ ହିମର ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ହିମର ନାଁ ଦେଇଥିଲେ ରାମ। ଛି ମାମୁ ଗୋ, ମୋର୍ ନାଁ ତ କହିଥିଲି, ହେନ୍ତା ରେ ଛାଡ଼ ନ ଗୋ ପିଲା।